ସମସ୍ତଙ୍କୁ ମୋର୍ ଜୁହାର, ବହୁତ ସାରା ସ୍ୱାଗତ ଆପଣମାନଙ୍କୁ ମୋର୍ ଚ୍ୟାନେଲ୍ରେ। ଆଜିକା ମୁଇଁ ବନାମି ଲିମ୍ଫୁଲ୍ ଭଜା। ତ ଲିମ୍ଫୁଲ୍ ଭଜା କେନ୍ତା କରି ବନାମି ଯେ ଚାଲୁନ୍ ମୁଇଁ ଦେଖାମି। ଭିଡ଼ିଓକେ କଣ୍ଟିନ୍ୟୁ କରୁନ୍, ସ୍କିପ୍ ନା କରି କରି ଆଗକେ ଦେଖୁନ୍। ଏନେ ମୁଇଁ ପାଏନ୍ ଟିକେ ଫୁଟେଇ କରି କରେଇତି ପାଏନ୍ ଫୁଟିଗଲା କି ସେଥି ମୁଇଁ ଦେଇ ନଉଛେଁ ଏଇଟା ବେଙ୍ଗନ୍କେ, ଛୋଟ୍ ଛୋଟ୍ କରି କାଟି ନେଇଥିଲି। ବେଙ୍ଗନ୍କେ ଟିକେ ଢାପି କରି ଟିକେ ସିଝେଇ ନେମା। ସିଝେଇ ଗଲା ପରେ ସେଥି ଦେଇନେମା ଆମେ ବାଛି ବୁଛା କରି ଧୁଇ ଧୁଆ କରି ମୁଇଁ ଏଇଟା ରଖିଥିଲି ଲିମ୍ଫୁଲ୍, ବେଲେ ସେ ଲିମ୍ଫୁଲ୍କେ ଦେଇନେମା। ସେଥିର୍ଲାଗି ମୁଇଁ ଇନୁ ପାତଲ୍ଘଣ୍ଟା ଦୁଇଟା କାଟିକରି ରଖିଛେଁ, ବରି ରଖିଛେଁ ଆଉ ପିଆଜ୍ ଗୁଟେ ରଖିଛେଁ ବଡ଼୍ ସାଇଜ୍ର। ତ ଏଇଟା ଦେଖୁନ୍, ଟିକେ ଢାପି ନେଲା କି ଲିମ୍ଫୁଲ୍ ଏଇଟା ସିଝି ଗଲାନ। ତାରପରେ ସିଝି ଗଲା କି ସେଟାକେ ଗୁଟେ ପ୍ଲେଟ୍ରେ ଆମେ ବାହାର କରିନେମା। ବାହାର କରି ସାରିଲା ପରେ ତାରପରେ ଫିର୍ ସେଇ କରେଇରେ ତେଲ୍ ଟିକେ ଗରମ୍ କରି କରି ବରିଟାକେ ମୁଇଁ ଭାଜି ନଉଛେଁ। 8-9ଟା ବରିକେ ମୁଇଁ ଏଇଟା ପହେଲା ଭାଜି ନଉଛେଁ ତେଲ୍ ଥି। ଆଉ ଏଇଟା ଟିକେ ଲାଲ୍ ହେବାର୍ ତକ୍ ଭାଜ୍ମା। ଦେଖୁନ୍, ବରି ଆମର୍ ଟିକେ ଟିକେ ଲାଲ୍ ହେଇଗଲାନ। ଆଉ ଲିମ୍ଫୁଲ୍ ପିତା ନାଇଁ ଲାଗେ ଏଥି ଯଦି ପିଆଜ୍କେ ଆମେ ଦେମା, ହେଥିର୍ଲାଗି ମୁଇଁ ବଡ଼୍ ସାଇଜ୍ର ପିଆଜ୍ ଗୁଟେ ବି ନେଇଛେଁ। ଆଉ ଆପଣମାନେ ବି ମୁଇଁ ଯେନ୍ତା ବନଉଛେଁ ହେନ୍ତା ଥରେ ବନେଇ ଦେଖିବେ, ଟ୍ରାଏ କରବେ ଆଉ କେନ୍ତା ଲାଗଲା ଯେ କମେଣ୍ଟ କରି କରି ଜରୁର୍ ବତାବେ। ଲାଲ୍ ହେଇଗଲା କି ତାରପରେ ଏଟାକେ ଆମେ ଫିର୍ ଗୁଟେ ପ୍ଲେଟ୍ରେ ଏନ୍ତା ବାହାର କରିନେମା। ଗୁଟେ ପ୍ଲେଟ୍ରେ ବାହାର କରି କରି ତାରପରେ ମୁଇଁ ଏଥି ଫିର୍ ଦେଇନେଲି ତେଲ୍ ଟିକେ ଦେଇକରି ଯୁଡ଼େ ସୁର୍ସୋ ଆଉ ଶୁଖା ମିର୍ଚା ଆଉ ଯେନ୍ କାଟିକରି ରଖିଥିମା ସେଇ ପିଆଜ୍କେ। ତାରପରେ ପିଆଜ୍କେ ଟିକେ ଲାଲ୍ ହେବାର୍ ତକ୍ ଏଟାକେ ଆମେ ଭାଜି ନେମା। ଆଉ ପିଆଜ୍ ଦେଲେ ଇତାର୍ ଲିମ୍ଫୁଲ୍ ବିଲକୁଲ୍ ବି ପିତା ନାଇଁ ଲାଗେ। ଏଇଟା ଦେଖୁନ୍, ଆମର୍ ପିଆଜ୍ ଟିକେ ଲାଲ୍ ହେଇଗଲା। ଲାଲ୍ ହେଇଗଲା କି ସେଥି ଆମେ ଟିକେ ଦେଇନେମା ଫିର୍ ପାତଲ୍ଘଣ୍ଟା ଯେନ୍ କାଟିକରି ରଖିଥିମା, ଆଉ ସବୁକେ ଭଲ୍ ହିସାବେ ମିଶେଇ ନେମା। ଆଉ ପାତଲ୍ଘଣ୍ଟା ସିଝବା ବୋଲି ସେଥିରେ ଆମେ ଦେଇନେମା ନୁନ୍ ଟିକେ। ନୁନ୍ ଟିକେ ଦେଇନେଲେ ପାତଲ୍ଘଣ୍ଟା ଜଲ୍ଦି ହିଁ ଏକା ସିଝିଯିବା। ନୁନ୍ ଟିକେ ଦେଇକରି ଦେଖୁନ୍, ସବୁକେ ଫିର୍ ମିକ୍ସ କରିନେମା। ଆଉ ଟିକେ ଢାପି ନେମା ଏଟାକେ ସିଝବାର୍ ଲାଗି। ତ ସିଝିଗଲା ଆମର୍ ପାତଲ୍ଘଣ୍ଟା, ଢାପି ନେଲି କି ଦେଖୁନ୍ କେତେ ବଢ଼ିଆ ହେଇକରି ସିଝିଗଲା। ଆଉ ପାତଲ୍ଘଣ୍ଟା ସିଝିଗଲା କି ଯେନ୍ ସିଝେଇ କରି ରଖିଥିମା ଲିମ୍ଫୁଲ୍ ଆଉ ବେଙ୍ଗନ୍, ସେଟାକେ ଦେଇକରି ସବୁକେ ଭଲ୍ ହିସାବେ ଆମେ ମିକ୍ସ କରିନେମା। ଦେଖୁନ୍, ଏଟାକେ ମୁଇଁ ସବୁକେ ଭଲ୍ ହିସାବେ ମିଶେଇ ନଉଛେଁ। ସବୁଆଡ଼େ ପୁରା ଭଲ୍ ହିସାବେ ମିଶି ବି ଯିବା। ଆଉ ମୁଇଁ ଯେନ୍ତା ବନେଇଛେଁ ଏନ୍ତା ଥରେ ବନେଇ ଦେଖୁନ୍, ଆଉ କେନ୍ତା ଲାଗଲା କମେଣ୍ଟ କରି କରି ଜରୁର୍ ବତାବେ। ଆଉ ଏଥି ପିଆଜ୍ ଦେବାର୍ଟା ନାଇଁ ଭୁଲବେ, ପିଆଜ୍ ଦେଲେ ଏଥିର୍ ପିତା ଅଂଶଟା ପଲେଇ ଆଏସି। କାଁ କରି ବେଲେ ପିଆଜ୍ ଥି ଟିକେ ମିଠା ଅଂଶ ରହେସି, ହେଥିର୍ଲାଗି ପିଆଜ୍ ଦେଲେ ତାର୍ ପିତା ଅଂଶ ପଲେଇ ଆଏସି। ପିଆଜ୍ ଆଉ ବରିକେ ଏଥି ଜରୁର୍ ଲଗାବେ। ପିଆଜ୍ ଆଉ ବରି ଲଗାଲେ ବେଶୀ ପିତା ନାଇଁ ଲାଗେ। ଏଇଟା ଦେଖୁନ୍, ଟିକେ ଫୁଟିଗଲା କି ଆମର୍ ହେଇଗଲା, ପାଏନ୍ ଟିକେ ମରିଯିବା କି ଏଇଟା ହେଇଗଲା। ଦେଖୁନ୍, ଯେନ୍ ରଖିଥିମା ଭାଜି କରି ବରି, ସେଟାକେ ଗୁଣ୍ ଗୁଣ୍ କରି ସବୁକେ ଦେଇନେମା ହାତେ ବିଲେଇ କରି। ବରିକେ ସବୁଥିରୁ ଲାଷ୍ଟରେ ହିଁ ଦେମା, କାଁ କରି ବେଲେ ଯେନ୍ ପାଏନ୍ ଅଂଶଟା ଯେନ୍ ରହିଯାଇଥିସି, ସେଥି ଯଦି ଦେଇନେମା ବେଲେ ବରିର ଟେଷ୍ଟ ନା ଆସେ, ଆଉ ଯଦି ଲାଷ୍ଟରେ ଦେମା ବେଲେ ସେଟା ପୁରା କ୍ରିସ୍ପି ହେଇକରି ଭଲ୍ ଲାଗ୍ସି ଆଉ ପିତା ବି ନା ଲାଗେ। ତ ଏଇଟା ଦେଖୁନ୍, ଆମର୍ ହେଇଗଲା ଲିମ୍ଫୁଲ୍ ଭଜା। ତ ରେସିପି କେନ୍ତା ଲାଗଲା, ପ୍ଲିଜ୍ ବତାବେ। ନୂଆ ହେଇକରି ଯେନ୍ମାନେ ମୋର୍ ଚ୍ୟାନେଲ୍ରେ ଅଛନ୍, ସବସ୍କ୍ରାଇବ୍ ନୁହେଁ କରବାର୍ ତେଲ୍ ବେଲେ ପ୍ଲିଜ୍ ଚ୍ୟାନେଲ୍କେ ଟିକେ ସବସ୍କ୍ରାଇବ୍ କରିନେବେ। ଆଗ୍କେ ମୁଇଁ ଏନ୍ତା ଭଲ୍ ଭଲ୍ ଭିଡ଼ିଓ ଆଉ ନୂଆ ନୂଆ ରେସିପି ମାନେ ଆନ୍ମି ଯେ ଦେଖିପାରବେ।